ୱେଲକମ୍ ବାଲୋଦ, ପହଞ୍ଚି ଗଲୁ ପାର୍କ କେ। ଆଉ ଦେଖିପାରୁଥିବ, ଆଉ ଏଇଟା ଗୋଟେ କେନ୍ ଫୁଲ୍ ଟେ, ତମେ ଟିକେ କମେଣ୍ଟ ଜଣା ପଡ଼ିବ। ଏକ ନମ୍ବର ଦିଶୁଛେ ୟାର। ଫୁଲ୍ ଗଛ ତ କହି ନି ପାରୁଛି, ପୁରା କେନ୍ ପ୍ରକାର ଫୁଲ୍ ଦେଖ, ସବୁ ପ୍ରକାର ଫୁଲ୍ ଅଛି। ଏଇଟା ଗୋଟେ କେନ୍ ଫୁଲ୍, କମେଣ୍ଟ କରବ ପିଲେ, ଆମ ପଟେ। So, hello friends, most welcome to my YouTube channel. So friends, good morning, ସକାଲ ପାଇଲାନ, ଆଉ ଆଜି ଗୁଟେ ନୂଆ ବ୍ଲଗ୍‌ର ସାଙ୍ଗେ ଚାଲ ଆରମ୍ଭ କର୍ମା। ତ ଆଜି ଗୁଟେ ପ୍ରୋଗ୍ରାମଟେ ଅଛେ ଆମର, ବେଲେ ହେନ୍ତା କିଛି ପ୍ରୋଗ୍ରାମ ନାଇଁ ସେ ଯେ, ବେଲେ ମୋର୍ ମାମୁଁ ଗାଁ ପାଖେ ଗୁଟେ ମଠଟେ ଅଛେ ଯେ ସେ ଜାଗାରେ ପାର୍କ ଟାଇପ୍‌ର ଗୁଟେ ବନା ହେଇଛେ। ତ ସେ ଜାଗାକେ ବୁଲବାର୍ ଲାଗି ଆଜି ମୋର୍ ଭାଇମାନେ ଟିକେ ରିକ୍ୱେଷ୍ଟ କଲେ ମତେ, ବେଲେ ଦୁଇ ଭାଇକେ ନେଇକରି ବୁଲି ଯିବାର୍ ଅଛେ। ତ ଚାଲ ଯିମା। 1 hour later. Welcome ବାଲୋଦ, ପହଞ୍ଚି ଗଲୁ ପାର୍କ କେ। ଆଉ ଦେଖିପାରୁଥିବ କେନ୍ତା ଦିଶୁଛେ ସବୁଆଡ଼େ, ପୁରା ଏକ ନମ୍ବର। ଆଉ ଏଇଟା ଗୋଟେ କାଇଁ ଫୁଲ୍ ଟେ ଯେ, ତମେ ଟିକେ କମେଣ୍ଟରେ ଜଣାବ ଟିକେ। ଓ, ଏକ ନମ୍ବର ଦିଶୁଛେ ୟାର ପୁରା। ଆଉ ମୋର୍ ଭାଇ ଏଇଟା ଶାହରୁଖ ଖାନ ପୋଜ୍ ଦଉଥିଲା କ୍ୟାମେରାର ଆଗେ, ଟିକେ ଲାଜେ ହେଇଗଲା ଟିକେ। ଆରୁ ବୁଲୁଛୁଁ। ପାର୍କ ଦେଖ କେନ୍ତା ଅଛେ, ଖାଲି ସବୁଆଡ଼େ ଘର୍ ଘର୍ ଭଲିଆ ଲାଗୁଛେ ବା। ଆରେ ଗଛ୍ ୟାର, ସବୁଆଡ଼େ ଗଛ୍, ଖାଲି ଗଛ୍, ପୁରା ଜଙ୍ଗଲ। ଆଉ ଫୁଲ୍ ଗଛ୍ ତ କହି ନି ପାର ଯେତେ ଅଛେ। ପୁରା କେନ୍ ପ୍ରକାରର ଫୁଲ୍ ଦେଖବ ଖାଲି ଦେଖ, ସବୁ ପ୍ରକାରର ଫୁଲ୍ ଅଛେ। ଦେଖି ନି ଥାଇ ଭାଇ ଏତେ ଫୁଲ୍ ଗଛ୍। ଆଉ ସବୁଆଡ଼େ ପୁରା ଏଇଟା ଖାଲି ଗଛ୍। ଆଉ ଆମର୍ ହିରୋ ଯୋଡ଼େ ଏଇଟା ଆଗେ ଆଗେ ଯାଉଛନ୍, ଏଇଟା ପଦ୍ମ ଫୁଲ୍ ଦେଖାବାର୍ ଲାଗି। ଦେଖଲା ବେଲେ ସେ ଟାଙ୍କି ଖାଲି ହେଇଛେ, ପଦ୍ମ ଫୁଲ୍ ଫୁଟି ନାଇଁ, ଖାଲି ଗଛ୍ ଅଛେ। ସିଆଡ଼େ ଏଟା କାଣା ଗୁଟେ ବନଉଛନ୍ ତାଲି ଯେ ଗ୍ରୀନ୍ ପର୍ଦାରେ ଢପା ହେଇଛେ। ଆଉ ଇଆଡ଼େ ଦେଖି ପାରୁଥିବ ବାବା ମଠ, ଏଠାନେ ରହେସନ୍ ସେ ବାବା। ସିସି କ୍ୟାମେରାରେ ଆମକୁ ଦେଖି ସାଇଲେନ। ଏଟା ଗୁଟେ କେନ୍ ଫୁଲ୍ ଟେ ଯେ, କମେଣ୍ଟ କର ତ ଜଲଦି। ଆମେ ଯାଉଛୁଁ ଏଟା ମଠ ଭିତରକେ ନାଇଁ ଯାଉଁ, ବାକି ହୋ ଗାଲି ଗୁଲା ଲାଗବେ, ପରମିସନ୍ ନାଇଁ ନ ମାନେ। ଏଟା ଗୁଟେ ଦେଖ, କେଡ଼େ ଟ୍ରାକ୍ଟରଟେ, ପୁରା ଛୋଟିଆ ଟ୍ରାକ୍ଟରଟେ। ଦେଖିଥିବ ୟୁଟ୍ୟୁବରେ ଯେ ବାହାରି ସିଆଡ଼େଟା। ଆଉ ମୋର୍ ଭାଇ ଦେଖିକରି ମୁଇଁ ଚଲାମି ବୋଲୁଥିଲା। କାଣା ବୋ ଏଇଟା? ଏଇଟା ଗୁଟେ କାଁ ଫଲଟେ ଯେ, କମେଣ୍ଟ କରବ ପିଲେ। ଆମ୍ ପତର୍ ଭଲିଆ ଦିଶୁଛେ ଆର୍ ଲେମ୍ବୁ ଭଲିଆ ଦିଶୁଛେ। ଦେଖୁଛ ତ କ୍ୱାଲିଟି ରେ ଭାଇ। ଆଉ ଇଟା ସେ ବାବା ଦେଖ, ଦେଖ ଜୁମ୍ ମାରି ଦଉଛେଁ ଦେଖ, ମୋର୍ ଭାଇ ଆଙ୍କୁଟ୍ ଲମଉଛେ। ଦେଖ, ଇମାନେ ରହେସନ୍ ଇଠାନେ। ଆଉ ଇଟା ଦେଖ, ପତର୍‌କେ ପୁରା କଇଁଚିରେ କାଟି କରି ପୁରା ସେପ୍ ଦିଆଯାଇଛେ। ଆଉ ଇଠାନେ ଆମର୍ ଇଟା ପାଇପ୍ ଫିଟିଂ ଲାଗିଛେ, ପାଏନ୍ ବର୍ଷିସି, ବାକି ବନ୍ଦ କରାହେଇଛେ। ଦେଖ, ପାଇପ୍ ଗଦା ହେଇଛେ ଏଟା। ସୋ ଫ୍ରେଣ୍ଡସ୍, ବାହାରିନୁ ଆମେ ପାର୍କରୁ। ପାର୍କ ଗୁଟେ ହେଟା ହେଲା। ପାର୍କ କେଁ ବୋ? ତ ଚାଲ ଯିମା ଘରକେ। 1 hour later. ତ ଭାଇମାନେ, ପହଞ୍ଚି ଗନୁ ଘରକେ। ଆର୍ ଝାଲ ଦେଖି ପାରୁଥିବ କେନ୍ତା ଦଉଛେ ଯେ, ପୁରା ଚାଲିତେ ରେ ଭାଇ ଆଜି ପୁରା ଏଇଟା ହେଲା ଜିନିଷ। ତ ତମର୍ ଲାଗି ଏତେ ମେହନତ ଭାଇ। ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ ଭଲ୍ ଲାଗଲା ବେଲେ, ଆରୁ ଭିଡ଼ିଓକେ ଗୁଟେ ଲାଇକ୍‌ଟେ କରିଦେବ, ଆଉ ପାରୁଛ ବେଲେ ସାଙ୍ଗମାନକୁ ଟିକେ ସେୟାର କରିଦେବ, ସେମାନେ ବି ଦେଖିପାରବେ। ତ ଆଜିର ଭିଡ଼ିଓ ଦେଇଥିଲା ଗୁଟେ ପାର୍କ, ଯେନ୍ଟା କି ବାବା ଗୁଟେକର୍ ମଠ ହେ ସେଟା। ବାକି ଆମେ ଗାଁ ବାଲେ ଆଉ ବେଲେ ପାର୍କ ବୋଲସୁଁ ସେଟାକେ, ବୁଲି ବୁଲା ଯାଏସୁଁ ବେଲେ ସେଟା ଦେଖବାର୍‌କେ ମିଲଲା। ଆଉ କିଛି ନାଇଁ, ତ ଫେର୍ ଭେଟ୍ ପଡ଼ମା ନୂଆ ଭିଡ଼ିଓ ଥି। ସେତେବେଲେ ତକ୍ ଟାଟା, ବାଏ ବାଏ।